ରାଧେ ରାଧେ, ଜୟ ଶ୍ରୀକୃଷ୍ଣ, ସର୍ବମଙ୍ଗଳମୟ ହରି, ଭଗବାନ ସମସ୍ତଙ୍କର୍ ମଙ୍ଗଳ କରୁନ୍, ଭଲ୍ କରି ରଖୁନ୍। ଦେଖୁନ୍, ଇଟା ମୁଇଁ ସକାଳର୍ ମୋର୍ କାମ୍। ସକାଳୁ ଉଠ୍ସି, ଗାଧ୍ସି, ଗାଧି ସାଇଲେ ଇଟା ମୁଇଁ କିଛି କାମ୍ ନାଇଁ କରିଥାଏ। ଇଟା ଗାଧି ସାଇଲେ ଇଟା କାହ୍ନାର ଆଘ ସବୁ ଟିକେ କରିଦେସି। କାଣା କରସି କି ଏଟା କିଛି ନାଇଁ, ତାର୍ ମୁହଁଟା ଟିକେ ପୁଛି ଦେଇକରି କପଡ଼ାଟା ସବୁଦିନ ନାଇଁ ବଦଳାଏ। ଯେନ୍ ଦିନ ଟିକେ ମଇଳା ମୁଳି ହେଇଯାଇଥିସି, କିଛି ଦିନ ଭିତରେ ଭିତରେ, ପୁରା ଡେଲି କରସି ବୋଲି ନାଇଁ, ମିଛ କଥା ହେଟା। ହେଟା ମଇଳା ଝଇଳା କରିଦେସନ୍, ମାନେ ଗୁରସ୍ ଦିଆ ହେଇଥିବା, ପାଏନ୍ ଦିଆ ହେଇଥିବା, ପଡ଼ି ପୁଡ଼ା ଯାଏସି ବେଲେ ଚେଞ୍ଜ କରିଦେସି। ଚେଞ୍ଜ କରିଦେଇକରି ପାଏନ୍ ଟିକେ ପିଏଇକରି ହେଟା ଗୁରସ୍ ଟିକେ ଦେସି। କେନ୍ତା ସେ ଭଗବାନ୍ କାଣା କରସନ୍ ନାଇଁ କରସନ୍ ନାଇଁ, ମୋର୍ ମନର୍ ଶାନ୍ତି ଲାଗି ମୁଇଁ ଏଗୁଡ଼ା ସବୁ କରସି ସକାଳୁ ଉଠିକରି। ଦେଖୁନ୍, ଏଟା ମୁଇଁ ବି କେଭେ କରସି, ମୋର୍ ହଜବେଣ୍ଡ ବି କେଭେ କରସନ୍। କିନ୍ତୁ ଇଟା ଦୁଇଟା କାହ୍ନା ରଖିଛେଁ, ଛୋଟ୍ ଛୋଟ୍ କାହ୍ନା ଯୁଡ଼େ ରଖିଛେଁ, ଯେଟାକେ ଭଲ୍ ଲାଗ୍ସି। ଏନ୍ତା ଘାଗରା ଘୁଗରି ନିଜେ ବନାସି, ନିଜେ ପିନ୍ଧାସି। ସକାଳୁ ଉଠଲେ ହେଟାକେ ଅଲଗେଇ ଦେଇକରି ହେଟାକେ ମୁହଁ ଟିକେ ପୁଛି ଦେସି। ଭକ୍ତି, ମୋର୍ ଭକ୍ତି ଅଛେ ନାଇଁ ଅଛେ ନାଇଁ ଜାନି, ମତେ ଇଚ୍ଛା ଲାଗ୍ସି, ମୁଇଁ ଏନ୍ତା କରସି। ଆଉ ଅଧିକା କିଛି ନାଇଁ କରେ, ଭାତ ଡାଲି ରାନ୍ଧିକି ନାଇଁ ଖୁଆଏ କି କିଛି ନାଇଁ କରେ। ଟିକେ ସଜେଇ ସୁଜା କରି ଫୁଲ ବି ମଖେ ମୁଖା ଦେଇଥିସନ୍। ମୁଇଁ ପୂଜା କମ୍ କରସି, ମୁଇଁ ସାଧାରଣ ଏନ୍ତା ସଫା ସୁତର୍ କରେସି, ସେ ନିଜେ ପୂଜା କରସନ୍ ସବୁ। ଆଉ ଫୁଲ ଫୁଲା ଭଲ୍ କି ମଖାସନ୍, କେତେ ଥର୍ ଦେଖେଇଛେଁ ମୁଇଁ। ମୋର୍ ଦେଖାବାର ଅର୍ଥ ମତେ ଭଲ୍ ଲାଗ୍ସି ହେଟା। ଏନ୍ତା ଫୁଲ ଫୁଲା ମଖେଇ ଯେନ୍ ରଖିଦେଇଥିସନ୍, ଯେନ୍ତା କରି ମଖେଇଥିସନ୍ ବି ମତେ ଭଲ୍ ଲାଗ୍ସି। ଏନ୍ତା ସଜେଇ ସୁଜା କି ନାଇଁ ମଖାନ୍, ହେଲେ ଭଲ୍ ଲାଗ୍ସି। ହେଥିଲାଗି ମୁଇଁ ଦେଖାସି ମଝି ମଝି, ଦେଖବେ। ଦେଖୁନ୍, ଏଟା ପିନ୍ଧେଇଦେଲି। ଦୁଇଟା କାହ୍ନାକେ ଏକା ଏକା ପ୍ରାୟ ଡ୍ରେସ୍ ରଖିଛେଁ। ଯେନ୍ଟା ବନାସି, ନିଜେ ତ ବନାସି, ବେଲେ ଏକାଟା ବନେଇଥିସି। ଆଉ ହେଟା ପିନ୍ଧେଇ ପୁନ୍ଧା ଦେଲି। ତାପରେ ଇହାଦେ ଗୁରସ୍ ଟିକେ ବାହାର୍ କରି ଆନିଛେଁ, ହେଟାକେ ତାଙ୍କୁ ଦେମି। ସେ ପିଉନ୍ କି ନାଇଁ ପିଉନ୍, ମୁଇଁ ନିଜେ, ସେ କାଣା କରସନ୍ ସେ ଜାନିଥିବେ, କିନ୍ତୁ ମୁଇଁ ଏଟା ସବୁଦିନ ତାଙ୍କୁ ହେନ୍ତା କରି ପିଏଇ ଦେସି। ଆମେ ଯେନ୍ତା ନିଜର୍ ଛୁଆକେ ପିଆସୁଁ, ହେନ୍ତା କରି ମୁଇଁ ପିଏଇ ଦେସି ଆଉ ରଖିଦେଇଥିସି। କେନ୍ତା ଲାଗଲା ଯେ ସମସ୍ତେ କହେବେ। ମୋର୍ ଚ୍ୟାନେଲ୍କେ ଯେନ୍ମାନେ ନୂଆ କରି ଆସୁଛନ୍, ସବସ୍କ୍ରାଇବ୍ କରୁନ୍, ଫୁଲ୍ ୱାଚ୍ କରୁନ୍, ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ସେୟାର୍ କରୁନ୍। ଫେସବୁକ୍ରେ ଯେନ୍ମାନେ ଦେଖୁଛନ୍ ବି ଫଲୋ କରି ଲାଇକ୍ କରୁନ୍।